ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି ହେଇଗଲାନ ରବିବାର, ସଂକ୍ରାନ୍ତି ଅଛେ ଆଜି। ବେଲେ ଆଜି ନାଇକେଁ ମୁଇଁ ଖାଇସିଁ, ଅରୁଆ ଖାଇସିଁ ସଂକ୍ରାନ୍ତି। ବାକି ମନ୍ଦିର୍ କେଭେ ଗଲେ, ମାନେ ଯାଇପାରଲେ ଯାଏସିଁ, ନାହେଲେ ହେନ୍ତା କିଛି ନାଇଁ। ମାନେ ସବୁ। ଆଜି ହେଲାନ ରବିବାର, ବେଲେ ସିଦ୍ଧିର ଛୁଟି, ବେଲେ ସିଦ୍ଧି ଇଟା ସକାଲୁ ସକାଲୁ କରୁଛେ ପଢ଼ାଇ। ଟାଇମ୍ ହେଇଗଲାନ 10 ନାଇଁ, 9 ବାଜିଛେ କେନ୍ସି, 9:30। ଆଜ୍ଞା, ହଜବେଣ୍ଡ ଖାଉଛନ୍। ଆଜି ତାକର୍ ଟିଫିନ୍ କାଣା ଦେଖ, ଶୁଖା ମୁଢ଼ି, ମିକ୍ସଚର୍, ବିସ୍କୁଟ, ଲାଲି ଚାହା। ଆଜି କିନି ବେଲେ ଏଟା ଆଜ୍ଞା ଖାଇଦେଲେ ମୁଢ଼ି ବିସ୍କିଟ୍ ଟିକେ ଦିଅ ବୋଇଲେ। ଆଜି ତ ଘରେ ଅଛେଁ, ଜଲ୍ଦି ଖାନା ଖାଏମା, ଆଉ ହେଭି ଖାନା ନାଇଁ ଖାଏଁ ବୋଇଲେ। ହେ ବୋଇଲେ ଯେନ୍ ଦିନ ଘରେ ଥିସନ୍ କିନି ସେମାନେ, ଯେନ୍ ଦିନ ଜଲ୍ଦି ଖାଏବାର୍ ତାକର୍ ଥିସି, ତାମାନେ ସେଥିର୍ଲାଗି ସେମାନେ ମୁଢ଼ି ମୁଢ଼ା ହେନ୍ତା ଚାହା ମୁଢ଼ି ବିସ୍କୁଟ୍ କାଁ କାଣା ଦେଇଦିଅ ବୋଲସନ୍। ଆଉ ଆଜି ମୁଇଁ ରୁଟି ନାଇଁ କରିବି ବୋଇଲେ ଥରେକେ କର୍ମି ବୋଲଛେଁ, କାଣା କି ଅରୁଆ ଖାଏମି ବୋଇଲେ ଇମାନଙ୍କର୍ ଲାଗି, ଇଏ ତ ଅରୁଆ ନାଇଁ ଖାନ୍ ବୋଲସନ୍, ନାଇଁ ଖାଏଁ ବୋଲସନ୍ ସହଜେ, ତାମାନେ ଅରୁଆ ଭାତ୍ ନାଇଁ ଖାନ୍। ତ ଗୁରୁବାର୍ ଯେନ୍ ବ୍ରତ ପଡ଼୍ସି, ଯେନ୍ ଗୁରୁବାର୍, ତାମାନେ ଯେନ୍ ଗୁରୁବାର୍ ମାସେ ଯେନ୍ ଆମର୍ କାଣା କହେସନ୍ କି ଲକ୍ଷ୍ମୀ ଯେନ୍ ନାଇଁ ବସାସୁଁ ଗାଁ ମଗ୍‌ଶିର୍ ମାସେ, ହେ ମାସେ କେଡ଼େ ତରସରେ ଖାଏସନ୍। ବୋଇଲେ ସେଥିର୍ଲାଗି ମୋର୍ ଲାଗି ଖାଲି ତ ଅରୁଆ କାଣା ରାନ୍ଧ୍ମି ବୋଇଲି, ଆଉ ମୁଇଁ କରିଥିଲି ରୁଟି କର୍ମି ବୋଇଲି, ସେଥିର୍ଲାଗି ପଛେ କର୍ମି ନ ଥରେକେ, ଆର୍ ନାଇଁ କର୍ମି ବୋଇଲି। ବୋଇଲେ ଇଟା ଭେଣ୍ଡି ଭଜା କରିଦେଇଥିଲି। ଆଉ ଆଲୁ, ଚନା, ପୁଟଲ୍ ମିଶେଇକିରି ସବୁ ତରକାରୀ ଟିକେ କରିଦେଲି ଆଉ ଡାଲି କରିଦେଇଛେଁ। ବୋଇଲେ ହେଇଗଲାନ ସିଆଡ଼େ, ଆଘୁ ତୁନ୍ ରାନ୍ଧିଦେସି ବୋଇଲି, ଆଉ ପଛେ ଉଷୁନାଟା ଫେର୍ ଅରୁଆ ପାଗେ ମିଶାଲେ ନାଇଁ ଭଲ୍ ଲାଗେ କିନି, ମିଶି ହେଇଯିବା ବୋଲିକିରି ମୁଇଁ ପଛେ କର୍ମି ବୋଇଲି। ବୋଇଲେ ତାରୁ ହେଟା ହେଥିର୍ଲାଗି ତରକାରୀ ଆଘ ବନେଇ ଦେଇଛେଁ, ତାପରେ ଇଆଡ଼େ ରୁଟି କର୍ମି। ଇଟା ଟାଇମ୍ ହେଇଯାଇଥିଲାନ କିନି, ପୁରା 11, 11:30 ବାଜିଥିଲାନ। ବୋଇଲେ ମୁଇଁ ଭାବ୍ଲି ହେଥିର୍ଲାଗି, ମାନେ ଜଣକର୍ ଲାଗି କେତେ ଭାତ୍ ରାନ୍ଧ୍ମି ବୋଇଲି, ଏକ୍ଲା ଲାଗି କଧ୍ରା ଲାଗ୍ସି, ଫେର୍ ଦୁଇ ପ୍ରକାରର୍ ଭାତ୍ କେତେ ରାନ୍ଧ୍ବ? ସେମାନଙ୍କର୍ ଲାଗି, ତାମାନେ ଦୁଇ ବାପ୍ ଝିଅର୍ ଲାଗି ଗୁଟେ ଉଷୁନା, ଫେର୍ ମୋର୍ ଲାଗି ଫେର୍ ଅରୁଆ, ବୋଇଲେ ନାଇଁ ଭଲ୍ ଲାଗ୍ଲା, କଧ୍ରା ଲାଗ୍ଲା ତାମାନେ। ସେଥିର୍ଲାଗି ଭାବ୍ଲି ଥରେକେ ରୁଟି କରିଦେମି ବୋଇଲେ ଆରାମସେ ଖାଇଦେମୁ ବୋଇଲି। ଆଉ ହେଥିର୍ଲାଗି ଅଟା, ମାନେ ମୁଇଁ ବି ସକାଲୁ ଆଜି ନାଇଁ ଖାଇବାର୍ ତାଲ୍ କିଛି, ହେନ୍ତା ଭାବ୍ଲି ଥରେକେ କର୍ମି ଆର୍ ଜଲ୍ଦି ଟିକେ ଖାଏମି ତ ଆର୍ କାଣା ସକାଲେ ଖାଏମି ବୋଇଲି। ବୋଇଲେ 11 ବଜେ ଇଟା କରୁଛେଁ ରୁଟି। ଇଟା କରିସାରଲେ ତାହେରୁ ଥରେକେ ତାହାକୁ ଦେଇଦେମି ଭାତ ଡାଲି, ଜାଣା ଖାଇବି ଖାଇବି, ତାପରେ ମୁଇଁ ଖାଏମି, ପରଟା ଖାଇଦେମି, ପରଟା ବନେଇଦେମି ମୋର୍ ଲାଗି। ବୋଇଲେ ବାକି ମୁଇଁ ଯେନ୍ତା ରୁଟି କରବାର୍ଟା ଦେଖଲି ନାଇଁ କାଁ, ସିଦ୍ଧି ଆର୍ ଭାତ୍‌କେ କାହିଁ ମନ୍ କରତା, ତ ମୁଇଁ ବି ଖାଏମି ବୋଇଲା। ଟାଇମ୍ ଫେର୍ 12 ବାଜିଥିଲାନ ହେତେବେଲେ। ବୋଇଲେ ମୋର୍ ଖାଇବାର୍ ଯେନ୍ତା ଦେଖଲା ନାଇଁ କାଁ, ସେ ବି ଖାଏମି ବୋଇଲା। ବୋଇଲେ ଖା ବୋଇଲି। ସେ ଆମର୍ କାଣା କି ଛୁଆମାନେ ଆଜିକାଲି ତ ଭାତ୍ ଦେଖୁଛ ବିଲକୁଲ୍ ପସନ୍ଦ ନାଇଁ କରବାର୍‌କେ, ରୁଟି ପରଟା ଏନ୍ତାଟା ପସନ୍ଦ କରସନ୍। ସିଦ୍ଧିକେ ସେ ଶ୍ରେୟା ବି ଯେନ୍ ଆମର୍ ଥିଲା ନାଇଁ କାଁ, ସେ ବି ତାମାନେ ସାନ୍ ବେଲେ କିନି ଏନ୍ତା ରୁଟି, ସକାଲେ ରୁଟି ଖାଇବା, ବେଲାରେ ରୁଟି ଖାଇବା, ମାନେ ସ୍କୁଲରୁ ଆସ୍ଲେ ଟିଫିନ୍ ବି ଦେଇଥିମି, ଜାଣା ବି ଦେଇଥିବ, ତାପରେ ସେଟା ଖାଇବା। ଫେର୍ ଘରକେ ଆସ୍ଲେ କିନି ମାନେ ସନ୍ଧ୍ୟାରେ, ରାତିରେ ଦେଖ, ଇନ ସ୍କୁଲରୁ ତାମାନେ 1:30 ବଜେ ଆସ୍ଲେ କିନି ସେତେବେଲେ ବି ରୁଟି ଅଛି କାଁ ମା ବୋଲବା। ତାପରେ ରାତିରେ ଫେର୍ ନାଇଁ କାଁ, ଫେର୍ ରାତିରେ ଫେର୍ ରୁଟି ଖାଇମି ବୋଲସି। ଦେଖ ତ, ଆଉ ମତେ ଯେ ମୁଇଁ ସତ୍ କହୁଛେଁ, ଭାତ୍ ନାଇଁ ହେଲେ ମୁଇଁ ନାଇଁ ବଞ୍ଚିପାରେ। ତ ସକାଲ ଆର୍ ରାତିଟା ଭାଲ୍ ଖାଇପାରମି। ବେଲାରେ ଯେନ୍ ଅଧା ବି ଛୁଆମାନେ, ଆଜିକାଲି ଛୁଆମାନେ ଯେନ୍ତା ପସନ୍ଦ କରୁଛନ୍ ରୁଟିକେ, ତ ଆମେମାନେ ହେନ୍ତା ଛୁଆ ବେଲେ ବି ପସନ୍ଦ ନାଇଁ ଲାଗିଥାଏ କି ଇହାଚିନି ବି ପସନ୍ଦ ନାଇଁ ଲାଗେ, ଖାଇ ନାଇଁ ହୁଏ। ବୋଇଲେ ଏଟା ସିଦ୍ଧି ନାଇଁ କାଁ ମାଛି ମାନେ କେତେ ବସୁଥିଲା। ବୋଇଲେ ମାଛି ଇହାନି ତ ବର୍ଷା ମାସେ ମାଛି କେତେ ନି କେତେ ହଉଛନ୍, ଟିକେ କମିଛନ୍ ଇହାଚିନି, ପହେଲା ପହେଲା ତ କେତେ ମାଛି ହଉଥିଲେ। ବୋଇଲେ ଏଟା ମାଛି ମାନେ ବସି ଯାଉଥିଲା ବୋଇଲେ ଗୋହଡ଼ି ବୁଆ ବୋଇଲି ଯେ ଗୋହଡ଼ିଲା ବେଲେ ହେତେବେଲେ ଦେଖଲା, ଏବା ରୁଟି କରୁଛ ବୋଇଲା, ଆର୍ ମତେ ବି ଦେବ ବୋଇଲା। ତ ଇଟା ଦେଖୁନ୍, ପରଟା କରିଦେଇଛେଁ, ଇଟା ତେଲ୍ ନାଇଁ ଦେବାର୍, ଘି ଦେଉଛେଁ ଏଥିରେ। ଆର୍ ମୁଇଁ ଦୁଇଟା ତାୱା କରିଛେଁ ବୋଲେ ତ ଗୁଟେ ଇଟା ମୁଇଁ ଜାନେ ଉପାସ୍ ଉಪಿସ୍ ଯେନ୍ତା କି ଏନ୍ତା ଦିନ୍ ମାନଙ୍କୁ, ଯେନ୍ ତ ଏନ୍ତା ଦିନ୍ ମାନଙ୍କୁ ମୁଇଁ ଅଲଗା ସାମାନ୍ ରଖିଛେଁ, ତାମାନେ ରନ୍ଧା ବଢ଼ା କରବାର୍ ଲାଗି। ବୋଇଲେ ଇଟା ତାୱାଟା ନାଇଁ କାଁ ମୁଇଁ ଖାଲି ଏନ୍ତା ସୋମବାର୍, ସଂକ୍ରାନ୍ତି କି ଗୁରୁବାର୍ ମାନଙ୍କୁ ଏନ୍ତା ବାହାର୍ କରସି। ଆଉ ଗୁଟେ ତାୱା ଯେନ୍ଟା ରଖିଛେଁ ମୁଇଁ, ସେଟା ଡେଲି ଯେନ୍ଟା କରସି ସେଥିରେ। ସେଥିରେ କାଣା କି ଆଇଁଷ ପତର୍ ବି ହେଇଗଲାନ, ବୋଇଲେ ଆଇଁଷ କଲାଟା କିନି ଏନ୍ତା ଦିନ୍ ମାନଙ୍କୁ ମିଶାଟା ଟିକେ ନାଇଁ ଭଲ୍ ଲାଗେ। ତ ସେଥିର୍ଲାଗି ମୁଇଁ ଦୁଇଟା ତାୱା କରିଛେଁ। ଇଟା ଦେଖୁନ୍ କିନି ଆମର୍ ଉପରର୍ ଘରଟା, ଇଟା ଫେର୍ ପାଣି ଯେନ୍ ଗଲୁଥିଲା ସେ ଘରଟା ନାଇଁ କାଁ, ତ ଦେଖେଇଛେଁ ଗୁଟେ ଭିଡ଼ିଓରେ। ବେଲେ ଉପରେ ଜାଣା ହେଲେ ଟିକେ ନାଇଁ କଲେ ନାଇଁ ହୁଏନ, ପୁରା ଖରାପ୍ ହେଇଗଲାନ ସାମାନ୍ ମାନେ କିନି ସବୁ। ଘରର୍ ସେ ସିଲିଂ ଯେନ୍ କରିଥିଲୁ ତ ସେଟା ପୁରା ଖରାପ୍ ହେଇଗଲା, ଭାଙ୍ଗିଗଲା ଭଲ ପୁରା। ତ ତ ଏଟା ଆର୍ ଥରେ ତାର୍ ଉପରେ ଛାତ୍ଟେ ପକେଇଦେମା ବୋଲୁଛୁଁ, ଯେଟା ଉପରର୍ ସବୁ ଗୁଡ଼ି ମାଟି, ମାନେ ଛାତ୍ ଯେନ୍ ଭାଙ୍ଗିଛନ୍ ଟିକେ ନେଇକେଁ ସେ ପିଲର୍ ମାନେ, ତ ଏଟା ପଡ଼ିଛେ ସବୁ। ଆଉ ଗଛ ଯେନ୍ ଆନିଥିଲୁ ସେଦିନ ନେଇକେଁ ମୁଇଁ ଆଗର୍ ଦିନୁ ଯେନ୍ ଏଟା ପାଣିରେ ମୁଇଁ ପକେଇଥିଲି ଦେଖ। ତ ଆଜି ଭାବୁଛେଁ ଜଗେଇଦେମି ବୋଲୁଛେଁ। ଆଜି ସଂକ୍ରାନ୍ତିଟା, ସେ କହେଲା ଆଜି ସଂକ୍ରାନ୍ତିଟା ଗଛ ଗୁଛା କେନ୍ତି ଜଗାବ ବୋଇଲେ, ବାକି ଫେର୍ ରଖିଦେବ ବୋଇଲେ କିନି ପୁରା ଗଛ୍ ମାନେ ମରିଗଲେ ଗଲା, ଏତେ ପରିଶ୍ରମରେ ମିଲିଛେ ଗଛ୍ ମାନେ। ଅମୃତଭଣ୍ଡା ଗଛ୍ ଆମର୍ ଘରେ କିନି ଗୁଟେ ବି ନାଇଁନ ବୋଇଲେ, ଅମୃତଭଣ୍ଡା ତାକର୍ ବାରିଆଡ଼େ କେତେଟି ଥିଲା ବୋଇଲେ ହେଟା ଆନିଛେଁ। ଫେର୍ ଯଦି ମରି ମୁରା ଗଲା, ନାଇଁ ଜଗାଲ ବୋଇଲେ ଆର୍ ଦିନ୍ଟେ ରହେଲା ବେଲ୍କେ ନାଇଁ ପୁରା ଖରାପ୍ ହେଇଯିବା ସେଟା। ତ ହେଥିର୍ ଲାଗି ଜଗେଇଦେମି ନ ବୋଲୁଛେଁ। ଆଉ ଏଟା ଆଜ୍ଞା ହେଟା ତାକର୍ କାଗଜ୍ ପତର୍ କାଣା ସଲଖା ସୁଲଖି କରୁଛନ୍। ତ ଡାକ୍ଲି, ଚାଲ ଟାଇମ୍ ହେଲାନ, ବନେଇ ସାଇଲେନ, ରୁଟି ଖାଏମା ଚାଲ ବୋଇଲି। ବୋଇଲେ ମୋର୍ ଲାଗି ବାଢ଼ିଛେଁ ଦେଖ ପରଟା, ସିଧିକେ ବାକି ଭାତ୍ ଖା, ଜବରଦସ୍ତି ଭାତ୍ ଖା ବୋଇଲି। ଭାତ୍ ଯଦି ସବୁ ଖାଏବୁ ବୋଇଲେ ରୁଟି ଦେମି ବୋଇଲି ତାହାକେ, ନାହେଲେ ଫେର୍ ରୁଟି ଖାଏମି ବୋଲୁଥିଲା। ମୋର୍ ସାଙ୍ଗେ ସକାଲେ ରୁଟି ଖାଏଲା, ଫେର୍ ଇହାଚିନି ରୁଟି ଖାଇଥିଲେ କେନେ ଭାତ୍ ନାଇଁ ଖାଇଥିତା ବୋଇଲେ ତାହାକେ ଡରାଲି ମୁଇଁ। ପହେଲା ରୁଟି ଖା, ସରି, ପହେଲା ଭାତ୍ ଖା, ତାର୍ ସବୁ ଭାତ୍ ଖାଏବୁ ବୋଇଲେ ରୁଟି ଦେମି ତତେ ବୋଇଲି। ବୋଇଲେ ଏଟା ସେ ଭାତ୍ ପୁରା ଭାଗ୍ ଭାଗ୍ କରି ରଖ୍ଲା, ରଖ୍ଲା ଲାଷ୍ଟେ ଆର୍ ଖାଏଲା, ପୁରା ସବୁ ସାଫ୍ କରି ଖାଏଲା। ତାପରେ ରୁଟି ଗୁଟେ ଦେଲି ଯେ ଗୁଟେ ନ ଖାଏଲା। ଏନ୍ତା ଛୁଆମାନଙ୍କର୍ କେତେ ପେଟ୍ ଯେ ଭାତ୍ ଖାଏବେ, ତାର୍ ସାଙ୍ଗେ ଫେର୍ ରୁଟି ଖାଇ ପାରବେ। ବେଲେ ତାହାକେ ଦେଲି, ପଛେ ଦେଲି ଫେର୍ ଯେ ଦୁଇଟା ରଖିଥିଲି, ଗୁଟେ ଦଉଥିଲି ଯେ ନାଇଁ ବଏଲା, ଦୁଇଟା ଦେଲି ବେଲେ ଦୁଇଟା ଲାଗି ଦୁଇଟା ଆର୍ ଖାଇ ପାରବା କାଁ? ଦେଖ ଦଉଛେଁ ଯେ ଭାତେ ନାଇଁ ମିଶ ବୋଲୁଛେ। ତ ଅଲଗା ପ୍ଲେଟ୍ରେ ତାର୍ ଲାଗି ରଖିଦେଇଥିମି। ଆଘ ମତେ ଦେଖଲା ତୁମେ ସବୁ ଖାଇଦେବ ବୋଲିକିରି ମତେ ଆଘ ଦିଅ ବଏଲା ହେଟା। ତ ତାହାକେ ହେଟା ମୁଇଁ ତାର୍ଟା ଅଲଗା ରଖିଦେଇଛେଁ, ଏଦି ତୋର୍ଟା ତୁଇ ପଛେ ଖାଏବୁ ବୋଇଲି, ଆର୍ ହେଟା ତାହାକେ ଦେଇଛେଁ। ବୋଇଲେ ଏଟା ଆଜ୍ଞା ହଜବେଣ୍ଡ ଖାଇକିରି ହେଟା ପଲାଲେନ, ସିଧି ଆର୍ ମୁଇଁ ବସିଛୁଁ। ଆମର୍ଟା ନାଇଁ ସରବାର୍ ତାଲ୍, ଆରମ୍ଭ ହେଇଛେ ମୋର୍ଟା। ତ ଆଲୁ ଚନା ତରକାରୀ ଟିକେ କଲି ଆଜି କିନି, ଟିକେ ଟେଷ୍ଟ ନାଇଁ ଲାଗ୍ଲା କେନ୍ତା କରି ରାନ୍ଧ୍ଲି ଯେ। ବାକି ଭେଣ୍ଡି ଭଜା ଭଲ୍ ଲାଗୁଥିଲା, ଭେଣ୍ଡି ଭଜା ସିଧି ଭେଣ୍ଡି ଭଜାରେ ବି ଖାଏଲା। ଆଉ ଏଟା ଦେଖୁନ୍ ଆଜିରର୍ ମୌସମ୍ କେନ୍ତା ହେଇଛେ ପୁରା, ତାମାନେ ପୁରା ବାଦଲିଆ ହେଇକିରି ବର୍ଷା ପାଗେ, ବର୍ଷା ବି ଟିକେ ହେଲା ଆଜିକା। ଏଟା ଆମର୍ ଉପରୁ ଦେଖୁଛେଁ, ତ ପବନ୍ ବି କେତେ ମାରୁଛେ, ତ ଠିକ୍ ହେବା ଆଜି ଗଛ୍ ଜଗାଲେ ବି ବୋଲୁଛେଁ। ତ ବର୍ଷା ବର୍ଷି ଟିକେ ହେଇଛେ ବି ଦେଖ କେତେ, ବେଲେ ମାଟି ଟିକେ ଭିଜିଛେ। ଏଇଟା ଦିନ ପୁରା ଖରା କଣ୍ଟିନ୍ୟୁ ହେଇଥିଲା କିନି, ବେଲେ ଖରା ଲାଗି ମାଟି ଟିକେ ଟାଣ୍ ହେଇଯାଇଥିଲା, ବେଲେ ଆଜି ବର୍ଷା ହେଲା, ଠିକ୍ ବି ହେଲା ବୋଲୁଛେଁ, ଜଗେଇ ହେବା। ତାପରେ ଦେଖୁନ୍ ସିଧି ଆର୍ ମୁଇଁ ଲାଗି ପଡ଼ଲୁଁ ଗଛ୍ ଜଗାବାରେ। ଏଟା ଟାଇମ୍ ହେଇଯାଇଥିଲାନ କେତେ କି 5, 5:30 ହେଇଯାଇଥିଲାନ। ତ ଫୁଲ୍ ଗଛ୍ ଆନିଥିଲି ଦୁଇ ପ୍ରକାରଟା, ନାଇଁ ଦୁଇ ପ୍ରକାରଟା ବୋଲୁଛେଁ, ଗୁଟେ ଆଉ ଗୁଟେ ଶୋ ଗଛ୍ଟେ। ତାପରେ ଅମୃତଭଣ୍ଡା ଗଛ୍ ଆନିଥିଲି ତିନିଟା, ପାଞ୍ଚଟା ଆନିଥିଲି ଯେ ଶିବାନନ୍ଦର ମା ନେଲେ ବୋଲେ ତ ଦୁଇଟା, ସେ ବି ଜଗାମି ବୋଇଲେ। ଆଉ ଫୁଲ୍ ଗଛ୍ ବୋଇଲେ ଗଙ୍ଗଶିଉଳି ଗଛ୍ ଦୁଇଟା ଆନିଛେଁ, ତ ସେଟା ବି ଜଗାମି। ଆଉ ଧଲା ମନ୍ଦାର ଆମର୍ ଘରେ ନାଇଁ ଥାଇ ବୋଲେ ଧଲା ମନ୍ଦାର ଗୁଟେ ଆନିଛେଁ। ଆଉ ଗୁଭାର ଗୁଟେ ବଢ଼ିଆ କଲର୍ ଦିଶୁଥିଲା, ଯଦି ଗଛ୍ ବଞ୍ଚଲା ବୋଇଲେ ନାଇଁ କେଁ ଜଗେଇଛେଁ, ଯଦି ବଞ୍ଚଲା ବୋଇଲେ ଦେଖାମି। ତ ଏଇଟା ଯେନ୍ ସଫା କରିଥିଲେ ତୁଲସୀ ଗଛ୍ ମାନେ ନାଇଁ କେଁ ଘିଚି ଘିଚି ପକେଇ ଦେଇଥିଲେ କିନି, ରଖିଦେଇଥିବ ନାଇଁ ଫିକ୍ବ, ଏଇଟା ଉହ୍ଲାମି ବୋଲିଥିଲି ବୋଇଲେ ସାମ୍ନାରେ ପରେ ରହିଯାଇଥିଲା, ସେଟା ନାଇଁ ଅଲଗାଲେ ଟିକେ ନାଇଁ ମାନେ ଜଗାବାର୍ ଲାଗି ନାଇଁ ହେଲା ଟିକେ, ତାକେ ପହେଲା ଅଲଗେଇ ଦେଲି। ଆଉ ଇ ଜାଗା କିନି ଆଘରୁ ଟିକେ ମୁଇଁ ଫେର୍ ବଣ୍ଢେଇ ବୁଣ୍ଢା ଦେଇଥିଲି, ମାନେ କୁଟକୁଟି ମଇଲା ମାନେ ପଡ଼ିଥିଲା କେତେ ବଲ ତ। ବେଲେ ଏଇଟା ସିଧିର୍ ସାଙ୍ଗେ ସିଆଡ଼େ ଅମୃତଭଣ୍ଡା ଗଛ୍ ଜଗେଇ ସାଇଲୁଁ, ତିନିଟା ଜାଗାରେ, ତିନିଟା କୋଣେ ଜଗେଇଛେଁ ଅମୃତଭଣ୍ଡା ଗଛ୍। ଆଉ ଫଲଲେ ମୁଇଁ ଦେଖାମି ଫେର୍କା, ଆର୍ ବଞ୍ଚିଗଲେ ଗଛ୍, ବଞ୍ଚି ଯାଏତା ବେଲେ ଭଲ୍ ହେତା ଏତେ ପରିଶ୍ରମ। ତ ଇନ ଇ ସାଇଡ଼୍ରେ ଜଗେଇଦେମୁ। ତ ଇ ଆମର ଇଟା ଦେଖୁନ୍ ଗଙ୍ଗଶିଉଳି ଗଛ୍, ଇଟା ଛୋଟ୍ ଛୋଟ୍ ହିଁ ଦୁଇଟା ଆନିଥିଲି। ବେଲେ ଦୁଇଟା ଜଗେଇ ସାରିଲୁନ, ତାପରେ ମନ୍ଦାର ଗଛ୍ ଜଗାମି ଦୁଇ, ଲାଲ୍ଟା ଆରୁ ହ୍ୱାଇଟ୍ଟା ଯେନ୍। ଧଲା ଫୁଲ୍ ତ ମତେ ବହୁତ ପସନ୍ଦ ବଲ ତ ଯାଇଁ ଫୁଲ୍ ହେଲେ ବି। ତ ଆଜି ଗଛ୍ ଜଗା ସଇଲା। ତ ଇଟା ଥିଲା ଭିଡ଼ିଓ ଆଜିର, କେନ୍ତା ଲାଗଲା ଯେ କହେବେ ଆଉ ସବସ୍କ୍ରାଇବ୍ ଟିକେ କରିଦେବେ।